ସମସ୍ତଙ୍କୁ ମୋର ଜୁହାର। ତ ଅଲରେଡ଼ି ମୁଇଁ ମୋର୍ ଭ୍ଲଗ୍‌ରେ ଦେଖେଇ ସାରିଲିନ କି ଏବେ ଆମେ ଆସିଛୁଁ ବାଙ୍ଗାଲୋର। ତ ଏଟା ସକାଲୁ ସକାଲୁ ଆମେ ବାହାରି ଯାଇଥିଲୁ ସମସ୍ତେ ମିଶିକରି ଟିକେ ବ୍ରେକଫାଷ୍ଟ ଲାଗି ବାହାରକେ ଯିବାର୍ ଲାଗି। ତ ମୁଇଁ ଆଉ ମୋର୍ ହଜବେଣ୍ଡ ଇନୁ ସ୍କୁଟିରେ ଯାଇଥିଲୁ, ବାକି ମାନେ ପଛଆଡ଼େ ଆମର୍ ସାଙ୍ଗେ କାରରେ ଆସୁଛନ୍। ତ ଏଟା ଥିଲା ଗୋଟେ ଜାଗା, ଦେଖୁନ୍ ଇନୁ ଲେଖା ହେଇଛେ ଉଦୁପି ଆତିଥ୍ୟ ପିଓର ଭେଜ୍। ତ ଇନକେ ଆମେ ଆସିଥିଲୁ ସକାଲୁ ବ୍ରେକଫାଷ୍ଟ ଲାଗି। ତ ଆମେ ଇନୁ ଅର୍ଡ଼ର କରିଥିଲୁ ମସାଲା ଦୋସା, ଯେନ୍ଟା କି ବହୁତ ହି ଟେଷ୍ଟି ଥିଲା, ଆଉ ତାର୍ ସାଙ୍ଗେ ଉପମା। ତ ହେନୁ ଖାଇଦେଲା ପରେ ଆମେ ରାସ୍ତାରେ ଫିରଲା ବେଲେ ଗୋଟେ କେକ୍ ନେଇକରି ଆସିଥିଲୁ, ଯେହେତୁ ଗଇଁର ବର୍ଥଡେ ଥିଲା। ତ ଇନୁ ଆମେ ସମସ୍ତେ ମିଶିକରି ସକାଲୁ ବର୍ଥଡେ ସେଲିବ୍ରେଟ୍ କରୁଛୁଁ। ତ ଦେଖୁନ୍, ଏଟା ଥିଲା ଗୋଟେ ଚକୋଲେଟ୍ କେକ୍, ଯେନ୍ଟା କି ବହୁତ ହି ଟେଷ୍ଟି ଥିଲା। ତ ସକାଲୁ ପହଲା ଉଠିକରି ଆମେ ଗଲୁ ବାହାରୁ ବ୍ରେକଫାଷ୍ଟ କରିକରି ଆସିକରି ଘରେ ଏବେ କେକ୍ କଟିଂ କରୁଛୁଁ। ଆଉ ସମସ୍ତେ ମିଶିକରି ଇନୁ କେକ୍ କଟିଂ କଲା ପରେ ଟିକେ ବାଗି ଫଟୋ ଭିଡ଼ିଓ ଉଠିକରି ଏନ୍ତି ସେଲିବ୍ରେଟ୍ କରିଥିଲୁ ଆମେ ଗଇଁର ବର୍ଥଡେ। ଆଉ ତାରପରେ ଯେତ୍କି ବି ମୁଇଁ ଯେନ୍ ଜାଗା ମାନେ ଯିମି, ସବୁ ଜାଗାର ଭିଡ଼ିଓ ମାନେ ମୁଇଁ ନେଇଛେଁ, ଯେତ୍କି ପାରିଛେଁ ଆପଣମାନଙ୍କର ସମସ୍ତଙ୍କର ଲାଗି, ସବକର୍ ସାଙ୍ଗେ ସେୟାର କରବାର୍ ଲାଗି। ତ ମୋର୍ ଭିଡ଼ିଓ ମାନଙ୍କୁ ଯଦି କଣ୍ଟିନ୍ୟୁଅସଲି ଦେଖବେ, ରେଗୁଲାର ଦେଖବେ, ତ ଆପଣମାନେ ଜାନିପାରବେ କି ମୁଇଁ କେନ୍ କେନ୍‌କେ ଯାଇଥିଲି ଆଉ କାଣା ସବୁ କରିଥିଲି। ତ ଦେଖୁନ୍, ଇନୁ ସମସ୍ତେ ସେଲିବ୍ରେଟ୍ କଲୁ। ତାରପରେ କେକ୍‌ଟା ବହୁତ ହି ଟେଷ୍ଟି ଥିଲା, ତ ସମସ୍ତେ ମିଶିକରି କେକ୍ ବି ଖାଇଲୁ ବସିକରି। ଆଉ ତାରପରେ ଯେନ୍ତା ନର୍ମାଲ ଡେ ଥିସି, ହେନ୍ତେ ହି ଗଲା। ଟିକେ ନାନୀ ଗଇଁର ଦେହଟା ବି ଭଲ୍ ନାଇଁ ଥାଇ, ତ ଆମେ ଆଉ ବେଶୀ କିଛି ଏଥିର୍ ଲାଗି ପ୍ଲାନିଂ ନାଇଁ କରିପାରି। ତ ଏତ୍କି ହିଁ ଥିଲା ଭିଡ଼ିଓଟା ସେଲିବ୍ରେସନ୍, ବର୍ଥଡେ ସେଲିବ୍ରେସନ୍‌ର। ତାରପରେ ଲଞ୍ଚ କରିକରି ସନ୍ଧ୍ୟାରେ ଆମେ ବାହାରିଥିଲୁ ଟିକେ ପାଖର ମାର୍କେଟ, ପଛଆଡ଼େ ଆଡ଼େ ହିଁ ମାର୍କେଟ ଅଛେ, ତ ସିଆଡ଼ୁ ଟିକେ ବୁଲିକରି ଆସବାର୍ ଲାଗି। ତ ଦେଖୁନ୍, ଇନୁ ମା, ମୋର୍ ହଜବେଣ୍ଡ, ମୁଇଁ ଆଉ ଚିରାଗ ମିଶିକରି ଯାଇଥିଲୁ। ତ ରାସ୍ତାରେ ଗୋଟେ ମନ୍ଦିରଟେ ଦେଖିଲି, ତ ଦେଖୁନ୍ କେତେ ସୁନ୍ଦର ମନ୍ଦିର। ଆଉ ଇଆଡ଼େ ସାଉଥରେ ସବୁ ମନ୍ଦିର ମାନେ ଏନ୍ତା ହି ଷ୍ଟାଇଲରେ ବନା ହେସି ଆଉ ସବୁ ଏନ୍ତା ହି କଲରଫୁଲ ଥିସି ଆଉ ବହୁତ ହି ମାନେ ସୁନ୍ଦର ଲାଗ୍ସି ଇ ସାଇଡ୍‌ର ମନ୍ଦିର ମାନେ। ତାପରେ ମନ୍ଦିରରେ ବାହାରୁ ଦର୍ଶନ କରିକରି ଆମେ ଆସିଥିଲୁ, ଏଇଟା ଗୋଟେ ପାର୍କ ଥିଲା। ଇ ପାର୍କରେ ବହୁତ ଲୋକ୍ ଥିଲେ, ଏକ୍ସରସାଇଜ କରବାର୍ ଲାଗି ବି ମାନେ ଇନୁ ବହୁତ କିଛି ଜିନିଷ ଥିଲା। ଆଉ ବହୁତ ଜଣ ଏକ୍ସରସାଇଜ କରୁଥିଲେ, ବହୁତ ଜଣ ମାନେ ଇନୁ ୱାକ୍ ବି କରୁଥିଲେ। ତାପରେ ଛୁଆମାନେ ଖେଲୁ ବି ଥିଲେ ଏନ୍ତେ। ତ ଆମେ ସୋଚ୍ ଆସିଥିଲୁ ବୁଲି ଟିକେ ରାଉଣ୍ଡ ମାରବାର୍ ଲାଗି। ତ ଇଆଡ଼େ ଏକ୍ସରସାଇଜ କରବାର୍ ସବୁ ଅପସନ୍ ମାନେ ଥିଲା, ତ ସମସ୍ତେ ଟିକେ ଟିକେ ଟ୍ରାଏ କଲେ। ଇଆଡ଼େ ଚିରାଗ, ଇନୁ ମୋର୍ ହଜବେଣ୍ଡ ବି। ପାଖର୍ ପଡ଼ୋଶୀ ମାନକର୍ ଲାଗି ଏଇଟା ଗୋଟେ ଭଲ୍ ଫେସିଲିଟି ଆଏ, ମାନେ ଯେନ୍‌ମାନେ ଏକ୍ସରସାଇଜ କରବାର୍ ଲାଗି ପ୍ରିଫର କରସନ୍, ଯେନ୍‌ମାନେ ଘରେ ଫେସିଲିଟି ନାଇଁ ପାନ୍। ତ ଏସବୁ ଜିନିଷ୍ ମାନେ ସିଟି ଲାଇଫ୍‌ରେ ତ ନିହାତି ଜରୁରୀ ଆଏ। ଆଉ ଦେଖୁନ୍, ଇଆଡ଼େ ପୁରା ଟୋଟାଲ ପାର୍କର ଏରିଆଟା ବି ମୁଇଁ ଗୋଟେ ଭିଡ଼ିଓରେ, ମାନେ ଗୋଟେ ସର୍ଟ କ୍ଲିପ୍‌ରେ ଦେଖେଇଛେଁ। ବହୁତ ବଡ଼ ଏରିଆଟେ ଥିଲା ଆଉ କାଫି ସୁନ୍ଦର ଥିଲା। ତ ତାର୍ ପରେ ପାର୍କରୁ ବାହାରି କରି ଆମେ ମାନେ ଯାଇଥିଲୁ ଟିକେ ଗୁପଚୁପ୍ ଖାଇବାର୍ ଲାଗି। ତ ଏଇଟା ସେଭେନ୍ ଫ୍ଲେଭର, ମାନେ ସାତଟା ଫ୍ଲେଭରର ଇନୁ ଥିଲା। 30 ରୁପିଜ୍‌ରେ ସାତଟା ଗୁପଚୁପ୍ ଆଉ ସାତଟା ଯାକ ଅଲଗା ଅଲଗା ଫ୍ଲେଭରର ପାନି ଇନୁ ମିଲୁଥିଲା। ଦେଖୁନ୍, ଜିରା, ଗାର୍ଲିକ, ପୁଦିନା, ଇଆଡ଼େ ହଜମ, ତାପରେ ସିଆଡ଼େ ଗୋଟେ ରେଗୁଲାର ପାଏନ୍ ଯେନ୍ ଥିସି, ତାପରେ ଗୋଟେ ରାଜବାଡ଼ି ସ୍ପେଶାଲ, ଗୋଟେ ନିମ୍ବୁ ପାନି, ଏନ୍ତି କରି କରି ସାତଟା ଫ୍ଲେଭର। ବହୁତ ହି ଟେଷ୍ଟି ଥିଲା। ଆଉ ଏତ୍କି ଥିଲା ମୋର୍ ଆଜିର ଭ୍ଲଗ୍। ତ କେନ୍ତା ଲାଗଲା ଭିଡ଼ିଓଟା, କମେଣ୍ଟରେ ମତେ ନିଶ୍ଚୟ ଜଣାବେ ଆଉ ଲାଇକ୍ କରିଦେବେ।